ହାଏ ଫ୍ରେଣ୍ଡସ୍, ଜୟ ମା ମାଣିକେଶ୍ୱରୀ। ତ ଫ୍ରେଣ୍ଡସ୍, ଆଜି ଯାଉଛୁ ଆମେ ଭବାନୀପାଟଣା ମା ମାଣିକେଶ୍ୱରୀ ମନ୍ଦିର। ତ ଦେଖିପାରବେ, ଏଇଟା ହେଲା ଅଟୋନମସ୍ କଲେଜ। ମୁଇଁ, ମୋର୍ ଦିଦି ଆର୍ ମୋର୍ ସାନ ଭାଇ। ତ ଏଇଟା ପହଞ୍ଚି ଯାଇଛୁଁ ଆର୍ ମନ୍ଦିର ପାଖକେ। ତ ବାହାରେ ଦେଖିଦେଲେ ନଡ଼ିଆ, ପୂଜା ସାମାନ ସବୁ ବିକୁଛନ୍। ତ ସେ ସବୁ ଆମେ ଜଲ୍ଦି ଜଲ୍ଦି କିଣି ନେସୁଁ। ଆଉ ମୁଇଁ ଜଲ୍ଦି ଜଲ୍ଦି କରି ଗେଟ୍ ଭିତରକେ ବି ପଲେଇ ଯାଇସି। ଗେଟ୍ ଭିତରକେ ପଲେଇ ଗଲା ପରେ ଦେଖିଦେସି ଏତେ ଗୁଟେ ନଜାରା, ମତେ ବହୁତ ଖୁସି ଲାଗ୍ସି। କାଏଁ କି ମୁଇଁ ଫାର୍ଷ୍ଟ ଟାଇମ୍ ଆଇଛେଁ, କେବେ ଆଇ ନାଇଁ ଥାଇ। ଦେଖିପାରବେ କେତେ ସୁନ୍ଦର ଦିଶୁଛେ ନଜାରା। ଯେ ଦେଖବାକେ ଚାହୁଁଛ, ଭବାନୀପାଟଣାକେ ଆସିକରି ଦେଖିପାରବେ। ବସି ଭଲ୍ ଲାଗ୍ସି। ତ ଆମେ ପୂଜା କରି ସାରଲା ପରେ ବାହାରକେ ଭାଗି ଆସ୍ନୁ। ବାହାରକେ ଭାଗି ଆସିକରି ଆଜିକି ବାହାରେ ବି ଟିକେ ପୂଜା କରବାର୍ ଥିଲା। ଦେଖିପାରବେ, ମୋର୍ ଦିଦି ଇଟା ଦିଆ ଜଲଉଛେ। ଦିଆ ଫିଆ ଆର୍ ଲୋକମାନେ ବି ଦେଖ କେତେ ସୁନ୍ଦର ଫଟୋ ମାନେ ଘିଚି ହଉଛନ୍, କେତେ ଭଲ୍ ଲାଗୁଛେ। ଦେଖିପାରବେ, ମୋର୍ ଦିଦି ଇଟା ଦିଆ ଜଲଉଛେ। ଦିଆ ଜଲି ସରଲା ପରେ ଆମେ ସିଧା ଭାଗି ଆଇସୁଁ ନାସ୍ତା କରବା। ବେଶୀ ଭୋକ ଲାଗୁସି। ନମସ୍କାର ଫ୍ରେଣ୍ଡ।